ହ୍ୟାଲୋ ଏଭ୍ରିୱାନ୍, ମୁଇଁ ପୁରା ଶୁଇ ପଡ଼ିଥିଲି। ମୋର୍ ବହେନ୍ ଉଠାଲା ବେଲେ ଇଟା ଆମର୍ ପରା ଭୁଜି ଖାଇ ଆସିଛେ। ସବୁ ବର୍ଷ ବହୁତ ଭିଡ଼୍ ଥିସନ୍, ଇ ବର୍ଷ ଭିଡ଼୍ କମ୍ ଅଛନ୍ ବୋଧେ। ଇଟା ଆମର୍ ପଡ଼ାର୍ ଦୁର୍ଗା ମନ୍ଦିର୍ ଏ। ଭୁଜି ମୁଇଁ ଇତାର୍ ଲାଗି ହିଁ ଖାଇ ଆଏସି, ଇଟା ମୋର୍ କମଜୋରି ଆଏ। ଆମକୁ ସବୁ ଭାତ୍ ତୁନ୍ ସବୁ ଦେଇ ସାରଲେନ, ଆମର୍ ଫେଭରେଟ୍ ଆମ୍ବିଳା ବି ମିଲି ସାରଲାନ। ଆଦେ ମୋର୍ ବହେନ୍ ଖାଇବା ଷ୍ଟାର୍ଟ କରିଦେଲା। ଇଆଡ଼େ ମୋର୍ ଝି ଭାବୁଛେ ଖାଏମି କି ନାଇଁ ବୋଲିକରି। ଇ ବିଚାରୀ ବି ଶୁଇ ପଡ଼ିଥିଲା, ଇଟାକେ ବି ଉଠେଇକରି ଅନା ହେଇଛେ, ବେଲେ ଇ ହୋସ୍‌ରେ ନାଇଁନ। ମୁଇଁ ବି ଇହାଦେ ଖାଇ ବସଲିନ, ମୋର୍ ଝୁମରା ବି ଫାଙ୍କି ଗଲାନ ଭାତ୍ ତୁନ୍ ଦେଖିକରି। ଇମାନେ ସବୁ ଦେଲେ, ପାଏନ୍ ନୁହେଁ ଦିଅନ୍। ଦେଖ, କାହାରିକେ ବି ନୁହେଁ ଦିଅନ୍ ପାଏନ୍। ବୋଧେ ପାଖେ ବୋରିଂ ଅଛେ ଯେ ତମେ ନିଜେ ମାରିକରି ପିଇବ ନ ଭାବୁଥିବେ। ନୁନ୍ ମିର୍ଚା ଟିକେ କହ ତ, ନୁନ୍ ମିର୍ଚା ଟିକେ କହ ନ। ଏ ଭାଗ୍ୟ। ସବକୁ ଦିଆ ହେଲାନ ଭାତ୍ ତୁନ୍, ତରକାରୀ, ଖଟା ସବୁ। ବେଲେ ଏଟା ସମସ୍ତେ ଆରାମସେ ବସିକରି ଖାଉଛନ୍। ଅଧା ଲୋକ୍ ଖାଇକରି ଗଲେନ, ଆଉ ବାକି ଲୋକମାନେ ଏଟା ଆସିକରି ବସୁଛନ୍। ମୋର୍ ଏନ୍ତା ସର୍ଟ ଭିଡ଼ିଓ ଦେଖବାର୍ ଲାଗି ଲାଇକ୍, ସେୟାର ଆଉ ଫଲୋ କରବାର୍ ଲାଗି ନାଇଁ ଭୁଲବେ। Thank you.